ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ତାରା ବାହାକ। ଆଜି ଆମେ ଏଇଟା ବର୍ତ୍ତମାନ କୀର୍ତ୍ତନ ପ୍ରୋଗ୍ରାମ ଲାଗି ଆଇଛୁଁ। ଏଇଟା ଆମର ଦେଖୁନ୍, ସରକାରୀ ପ୍ରାଥମିକ ବିଦ୍ୟାଳୟ, କେନାଲ ଝୁପଡ଼ି ପଡ଼ା, ଡାଙ୍ଗ। ଏଇଟା ଆମକୁ ବର୍ତ୍ତମାନ ଏନୁ ଜାଗା ଦେଇଛନ୍ ସ୍କୁଲନୁ, ସ୍କୁଲର ବାହାର ଆଡ଼କେ। ଆର୍ ଏଇଟା ମୋର୍ ପିଲାମାନେ ସମସ୍ତେ ଏନୁ ଅଛନ୍। ସବୁ ପିଲାମାନେ ଏଇଟା ଏନୁ ଅଛୁଁ। ଆମର୍ ମୁକେଶ ଭାଇ ବିଲ୍ ଇନୁ ଅଛନ୍। ଆମର୍ ଶାନ୍ତନୁ ବାବୁ ସୁଟିଂ କରୁଛନ୍ ବୋଲି ଜାନଲା ବାଗି ଲାଗୁଛେ, ହେଥିର୍ ଲାଗି ଚଷମା ପିନ୍ଧି ନେଇଛେ। ଆମର୍ ମୁକେଶ ଭାଇ ଅଛନ୍। ମୁକେଶ ଭାଇ, କହ କିଛି ଟିକେ। ଆଜ୍ଞା ନମସ୍କାର। ପବିତ୍ର ଗଣେଶ ପୂଜା ଉପଲକ୍ଷେ 4 ନମ୍ବର ଦିନ ବଲୁନ୍ ତ, ପହେଲା ଦିନ ତ ନାଚିଥିନୁ। ବର୍ଷା ପାଗ ଲାଗି ଆମେ ଏଇଟା ବରଗଡ଼ ପାଖେ ଡାଙ୍ଗ ଝୁପଡ଼ି ପଡ଼ାକେ ଆଇଛୁଁ। ଆରୁ ଦେଖୁନ୍। ଆମର୍ ସବୁ ପିଲାମାନେ, ଏଇଟା ଆମର୍ ଗୁରୁ ଅଛନ୍ ନିଧନପାଲି ଆମର୍ ସନ୍ତୋଷ ଦା, ଏଇଟା ଆମର୍ ଖଗ ଭାଇ, ଏଇଟା ଆମର୍ ବିଜୟ ଦାଦା, ଏଇଟା ଆମର୍ ଭାରତ ଭାଇ, ଆମର୍ ସତ୍ୟ ଭାଇ ଏଇଟା ଅଛେ ଇନୁ। ଆମର୍ ଷ୍ଟାଇଲିଶ ଅଛନ୍ ଚିଣ୍ଟୁ ଭାଇ, ଆମର୍ ଡ୍ରାଇଭର। ଧୀରେନ ଭାଇ ଅଛେ, ଆମର୍ ଏଇଟା କୁବେର ଆଜ୍ଞା ଅଛନ୍। ଏଇଟା ମୋର୍ ଦାଦା ଏଇଟା ଅଛେ। ଆମର୍ ପିଲାମାନେ ସମସ୍ତେ ଏଇଟା ଇନକେ ଆସିକରି ଏଇଟା ପହଞ୍ଚିଛୁଁ ବର୍ତ୍ତମାନ। ଆଇଛୁଁ ଏଇଟା ବରଗଡ଼ ଡିଷ୍ଟ୍ରିକ୍ଟର ଆମର୍ ଡାଙ୍ଗ ଝୁପଡ଼ିପଡ଼ା ଗାଁକେ। ଆଉ ଆମର୍ ଇନୁ କୀର୍ତ୍ତନ ପରିବେଷଣ ହେବା ଆମର୍ ଅଡ୍ଡାର ସଂକୀର୍ତ୍ତନ୍ୟ ମଣ୍ଡଳୀ। ସେଠି ଆଉଛନ୍ ଆମର୍ ଜିତୁ ବାହାକ। ଆଉର୍ ଇ ପ୍ରୋଗ୍ରାମର ଭିଡିଓ ମାନେ ଆମର୍ ଚ୍ୟାନେଲରେ ଛାଡ଼ମା। ଇ ପ୍ରୋଗ୍ରାମରେ ଯେନ୍ତି ହେବା, ଟାଇମ୍ ତ ଟିକେ ନାଇଁ ହେବାର୍ ଆଜ୍ଞା। ଆମର୍ ସବୁ ପିଲାମାନଙ୍କୁ ଏଇଟା ଜାଗା ଦେଇଛନ୍, ପିଲେ ଟିକେ ଏଇଟା ଆମର୍ ଜଷ୍ଟ ଉତରିକି ପହଞ୍ଚିଛୁ। ଆର୍ ଘଣ୍ଟେ ଅଧେ ପରେ ଏଇଟା କୀର୍ତ୍ତନ ଷ୍ଟାର୍ଟ ହେବା।